ଘରେ 84-84ଟା ତୁନ୍। ଆପଣଙ୍କୁ ବିଶ୍ୱାସ ଲାଗି ନାଇଁ ପାରେ, ହେଲେ ଇଟା ନୂଆଖାଇ କି ପୁଷ୍ପୁନି ନାଇଁସେ। ତସଲା ତସଲା କରି କଟା ହେଇଛେ ତୁନ୍ ଶାଗ୍, ଚୁଇଲଥି ବସିଛେ ଡେକ୍ଚି। ଇଟା ହଉଛେ ବରଗଡ଼ ଜିଲ୍ଲାର ଭେଡ଼େନ୍ ବ୍ଲକର ପଧାନପାଲି ଗାଁ। ସବୁ ବର୍ଷ ଇ ଗାଁନେ ଗର୍ଭଣା ସଂକ୍ରାନ୍ତିକେ ଗୁଟେ ଭିନେ ଢଙ୍ଗେ ମାନସନ୍। କାହିଁ କେନ୍ ଦିନୁ ବାପ ଅଜା ଅମଲୁ ତିହାର ହିସାବେ ମାନି ଆସୁଥିବାର ଗର୍ଭଣା ସଂକ୍ରାନ୍ତି ଦିନେ ରନ୍ଧା ହେସି 84ଟା ତୁନ୍। ରକମ୍ ରକମର ତୁନ୍ ଶାଗ୍, ଯେନ୍ତାକି ଫୁଲକୁବି, ବନ୍ଧାକୁବି, ଆଲୁ, ପାତଲଘଣ୍ଟା, ବାଇଗନ୍, କରଡି, ହେଣ୍ଡୁଆ, ଲାଉ, ପୁଟଲ୍, ସାରୁ, ଇ ସବୁ। ମାଇନ୍ ମନସା ତୁନ୍ ତରକାରୀ ସାଙ୍ଗେ ରକମ୍ ରକମର ଶାଗ୍ ବି କରାହେସି। ଘରକେ ଘର୍ ଏନ୍ତା ସବୁ ରନ୍ଧାବଢ଼ା ହେବାର୍ ଲାଗି ସାରା ପଧାନପାଲି ଗାଁ ମହକି ଉଠ୍ସି। ଆଉ ଯେନ୍ 84 ତୁନ୍ ରାନ୍ଧବାର୍ ପରମ୍ପରାଟା ବୋଧ୍ ହୁଏ କେତେ ଦିନ ହେଇଛେ ଯେ ବୁଢ଼ା ବୁଢ଼ୀ ଯେତ୍କି ଅଛନ୍ ବଏଲେ ସେମାନେ ନାଇଁ କହିପାରବାର୍। ଆଉ ଇଟା ଯେତେବେଲେ ଏଖେଡ଼ିଆ ହେଇକିରି ଗାଁଟା ଥିଲା, ସେତ୍କି ବେଲୁଁ ଇ ଜିନିଷଟା ମୂଲ୍ ହେଇଥିବାର ଅନୁମାନ କରାଯାଉଛେ। ଆଉ ଇଥିର୍ ଇ ପରମ୍ପରା ମୂଲ୍ ହେବାର୍ ପଛେ ଏକମାତ୍ର କାରଣ ହେଇପାରେ ବୋଧହୁଏ ଯେ ପନିପରିବା ସବୁ ସଭେ ଲୋକ୍ ଚିହ୍ନିବେ, ଗଛ୍ ଚିହ୍ନିବେ, ତାର୍ ସାଙ୍ଗେ ସାଙ୍ଗେ ଯେନ୍ ସ୍ୱାସ୍ଥ୍ୟର୍ ଅସୁବିଧା ରହୁଛେ, ସେଟା ଦୂର୍ କରବାର୍ ଗୁଟେ ବାଟ୍ ବୋଲିକିରି ଇଟା କରିଥିବାର୍ ଆମେ ଅନୁମାନ କରସୁଁ। ସବୁ ବର୍ଷ ଏନ୍ତିକିରି ପାଲନ୍ କରତେ ଆସୁଛୁଁ ଆମେ ଗର୍ଭଣା ସଂକ୍ରାନ୍ତି ଦିନେ। ତାର୍ ସାଙ୍ଗେ ସାଙ୍ଗେ ଇ ଗର୍ଭଣା ସଂକ୍ରାନ୍ତିରେ ଯେନ୍ 84ଟା ଜିନିଷ୍କେ ନେଇକିରି କାଁ କରି ପ୍ରାୟ ଶତାଧିକ୍ ଗଲେ ହେଇଯାଉଥିଲା ଆଗରୁ, ଇହାଦେ ଟିକେ ଗଛ୍ ଖୁଣ୍ଟର ଅଭାବର ଲାଗି ସେଟା କମି ଯାଉଛେ। ଫେର୍ ବି ସମସ୍ତେ ମଗା ଯଞ୍ଚା ହେଇକିରି 84 ଭର୍ନା କରବାର୍ ଲାଗି ଚେଷ୍ଟା କରସନ୍। ଆଉ ତୁନ୍କେ ବି ପ୍ରତ୍ୟେକ ପରିବାର, ଯେନ୍ ପରିବାର ନାଇଁ ରାନ୍ଧି ପାରନ୍, ସେମାନଙ୍କୁ ବି ପ୍ରଦାନ କରିକିରି ଇଟା ଆମେ ସଭେ ମିଶିକିରି ଖାଇବାର୍ ଗୁଟେ ସବୁଦିନ ଚଲେଇ ଆସିଛୁଁ। ଆଗ୍କେ ଯାଇପାରବା, ସବୁ ଛୁଆମାନେ ଇ ଫଲ୍ ମୂଲ୍କେ ଚିହ୍ନି ପାରବେ, ସେଥିର୍ଲାଗି ଆମେ ବ୍ୟବସ୍ଥା କରବାର୍ ଲାଗି ଚେଷ୍ଟା କରୁଛୁଁ। ଆମେ ତ ଇଟା 1947 ମସିହା ଭାରତ ସ୍ୱାଧୀନ ହେଲା ଦିନୁ ରନ୍ଧା ବୋଲି ଆମର ଅନୁମାନଟେ ହଉଛେ। ଆମେ ତ ଜନ୍ମ ନାଇଁ ହେଇଥିନ, ଯେତେ ଦିନ ପରମ୍ପରାଟା ହେଲାନ, ବେଲେ ସବୁ 84 ରକମର୍ ଫଲ୍ ମୂଲ୍ ହେନ୍ତା କରିକିରି ସେ ଟାଇମ୍କେ ବି ଆମର୍ ଇଆଡ଼େ ଏଖେଡ଼ିଆ ଥିଲା। ସେ ଆଗର୍ ପୂର୍ବ କାଲର୍ ଲୋକେ ଇଟା ଦେହକେ ହିତକାରକ ବୋଲି ବି ବୋଧେ ରାନ୍ଧୁଥିବେ। ତାରପରେ ସେଟା ଦେଖିକିରି ଆମେ ରନ୍ଧାବଢ଼ା କରୁଛୁଁ। ସେ ସବୁ ସଂକ୍ରାନ୍ତିରେ ଇଟା ଗୁଟେ ପର୍ବ ବାଗିର୍ ପାଲନ୍ ହଉଛେ, ପ୍ରତି ଘରେ ଘରେ ସବୁ କରାହଉଛେ। ଇ ତିହାରଟାକେ ବନେ ଉସତ୍ ଆନନ୍ଦଥି ମାନିଥିସନ୍ ଗାଁର୍ ଲୁକେ। 84 ତୁନ୍ ଲାଗି 2-3 ଦିନ୍ ଆଘନୁ ସଭେ ସଜବାଜ କରିଥିସନ୍। ଜିନିଷ୍ ପତର୍ ଖଙ୍ଗେ ବଢ଼େ ସଭେ ମିଲିମିଶି କରି ଯୁଗାଡ଼ କରସନ୍। ଗାଁକେ ନୂଆ ହେଇକରି ଭୁଆସେନ୍ ଆସୁଥିବାର ଝି ବହୂମାନେ ବି ଏନ୍ତା ତିହାର ଦେଖିକରି ବଡ଼ା ଉସତ୍ ହେଇଥିସନ୍। ଗାଁର୍ କେହି ଯେନ୍ତା ରହି ନାଇଁ ଯିବେ, ସେଟାକେ ଧ୍ୟାନ ଦେଇକରି ସଭେ ନିଜର୍ ନିଜର୍ ଘରେ କରିଥିସନ୍। ଖାଇ ପିଇ ସାରଲା ନିଜର୍ ଘର୍, ଲୋକବାକ୍, ବନ୍ଧୁ ସମଧି ଘରମାନକୁ ବି ତୁନ୍ ତରକାରୀ ଦିଆ ନିଆ କରିଥିସନ୍। ଇ ଗାଁଥି ହଉଛେ ଇନ। ଯେତେ କଞ୍ଚା ତୁନ୍ ଶାଗ୍ ଅଛେ ନି, ସବୁଟା। ଆର୍ ଦାଲି ସବୁ ରକମ, କୁଲୁଥ୍, ମୁଗ୍ ସବୁଟା। ହେଟା 84 ତୁନ୍ ବୋଲି ତ ରାନ୍ଧୁଛନ୍ ପୁତା। 84ଟା ଫଲ୍ ମୂଲ୍ ଠୁଲାସନ୍। ଅରୁଆ ଭାତ୍ ତୁନ୍ ରାନ୍ଧସନ୍। ଆରୁ ତୁଲସୀ ଗଛ୍ ନ ପାଏନ୍ ଛଡ଼ା କରସନ୍, ଆର୍ ସଭେ ଖାଏସୁଁ ପିଏସୁଁ। ବାକି ନ ନାଇଁ କରାହେବାର୍ ତ, ଇନ କରାହେଉଛେ, କେନ୍ ଋଷିଟେ ବୋଲେ କହେଲେ। ବିହା ହେଇକରି ଆସ୍ଲି ବେଲ୍କେ ଇଟା 84 ତୁନ୍ ବୋଲି ମୁଇଁ ଜାନିଛେଁ। ମୋର୍ ଶାଶୁ ରାନ୍ଧୁଥିଲେ, ଦଶହରା ସଂକ୍ରାନ୍ତିକେ ଇଟା ରାନ୍ଧସୁଁ ବୋଲି କହେଲେ। ବେଲେ ଆମେ ତ ନାଇଁ ଜାନିଥାଇ ଆଘୁ କିଛି। ବେଲେ 84 ପ୍ରକାର୍ ତୁନ୍ ଶାଗ୍ ସବୁ ଠୁଲେଇକରି ରାନ୍ଧ୍ମୁ ବଏଲେ କି ଆମର୍ ବି ଆଗ୍ରହ ବଢ଼୍ଲା ରାନ୍ଧବାର୍ ଲାଗି। ଆଉ ଆମେ ବି ରାନ୍ଧ୍ଲୁଁ ଆରୁ ଭଲ୍ କରି ଖାଏଲୁଁ ବିଲ, ସେଟା ବହୁତ୍ ଭଲ୍ ଲାଗୁଛେ। ଆରୁ ଛୁଆମାନଙ୍କୁ ବିଲ ତୁନ୍ ଶାଗ୍ କେନ୍ସିଟା ଇଟା ନାଇଁ ଖାଉଁ, ସେଟା ନାଇଁ ଖାଉଁ ବୋଲି କହେସନ୍ ଛୁଆମାନେ। ସବୁକେ ରାନ୍ଧିସୁଁ, ମିଶେଇକରି ରାନ୍ଧ୍ଲେ ଛୁଆମାନେ ବି ଖାଏସନ୍। ମୁଇଁ ବି ବହୁତ୍ ଜିନିଷ୍ ନାଇଁ ଚିହ୍ନିଥାଇ, ଏଥି ଯାହା ପଡୁଛେ ପନିପରିବା, ଫଲମୂଲ୍, ସବୁ କିଛି ନାଇଁ ଚିହ୍ନିଥାଇ, ଆମେ ବି ସବୁ ଚିହ୍ନିଲୁଁ ଆଉ ସବୁକେ ମିଶେଇକରି ରାନ୍ଧୁଛୁଁ ଗୁଟେ ତୁନ୍ କରିକରି ଇ ସଂକ୍ରାନ୍ତି ଦିନ। ଆରୁ ସମସ୍ତଙ୍କୁ, ପାଖ ପଡ଼ୋଶୀମାନଙ୍କୁ ବି ଦଉଛୁଁ, ପାଖର୍ ଆଖର୍ ସମକୁ ଦଉଛୁଁ, ଯେ ନାଇଁ ରାନ୍ଧି। ଆରୁ ଛୁଆମାନେ ବି ଖାଉଛନ୍ ଭଲ୍ କରି ସବୁ ଜିନିଷ୍କେ, ଆରୁ ସଭେ ଖାଉଛନ୍, ଭଲ୍ ଲାଗୁଛେ, ରାନ୍ଧୁଛୁଁ। ଆଗ୍କେ ବି ଏନ୍ତା ରାନ୍ଧୁଥିମୁ ସବୁଦିନ ସଂକ୍ରାନ୍ତିକେ। ଏ ଝୁଲେର୍ ଭେଡ଼ି, ବେଗନ୍, ମାଖନ୍, ଜହ୍ନି, ଭେଡ଼ି ସବୁଟା, ତୁନ୍ ଶାଗ୍ 84 ରକମର୍ଟା, ସବୁ ରକମର୍ ଦାଏଲ୍, ସବୁ ରକମର୍ ଚନା, ସବୁ ରକମର୍ ଫଲ୍ ମୂଲ୍ ନେ ବନା ହେସି। ବୁଧବାର ଥିଲା ଗର୍ଭଣା ସଂକ୍ରାନ୍ତି। ସବୁ ବର୍ଷ ଇ ଦିନ ବରଗଡ଼ ଜିଲ୍ଲା ଭେଡ଼େନ ବ୍ଲକ ରେଷମ ପଞ୍ଚାୟତର ପଧାନପାଲି ଗାଁନେ ଦେଖବାର୍କେ ମିଲସି ଏନ୍ତା ଗୁଟେ ପରମ୍ପରା। ବରଗଡ଼ନୁ ଦେଖୁଥିଲେ ଯୋଗିତା ସାହୁଙ୍କର ରିପୋର୍ଟ।